So hello guys, good morning, ଜୟ ମା ସମଲେଇ। ତ ମୋର୍ ତରଫରୁ ଆପଣମାନଙ୍କୁ ସବକୁ ମୋର୍ ନୂଆ ଭିଡିଓରେ ସ୍ୱାଗତ। ତ ଆଜି ଯିମା ଚାଲ ହଲ୍ ଜୁତି। ବାପା ସକାଲୁ ଉଠେଇକରା ଭାଗଲେନ। ତ ଚାଲ ଯିମା ହଲ୍ ଜୁତି। ହାତୀ ଦେଖ ଜୁତୁଛନ୍, ଫେର୍ ମୁଇଁ ଦେଖାଲେ ଗାଇଲ୍ ଲାଗବେ, ମୁଇଁ ଫେର୍ ଜୁତବି। ତ ଚାଲୁଁ। ମୋର୍ ଭାଇ ପଛଦି ଅଛେ, ମୋର୍ ବାପା ଆଗଦି। ତ ଚାଲୁଁ ଯୁଁ, ମୁଇଁ ଫେର୍ ଜୁତବି। ସୋ ଗାଇସ୍ ଦେଖ, ମୋର୍ ଭାଇ ବଗଡ଼େଇ ଦେଲା ତାର୍ ଗାଡ଼ିକେ। ଚଲ୍ ବେ ଠକୁଆ। ବୋଲେ ହେଥିର୍ ଲାଗି ନା କେନ୍ ଟିକେ ଠିଆ ହେଇଛୁଁ। ତ ଏଖେନ୍ ବାପା ଆଉଛନ୍, ବନେଇ ଦେବେ। ତ ବନାଲା ବାଦ୍ ଏଖେନ୍ ହଲ୍ ଜୁତମୁ ଆମେ। ହଲ୍ ଜୁତୁଥିଲୁ ଯେ ବଗଡ଼ି ଗଲା, ନଙ୍ଗଲଟା ବାହାରି ଗଲା। କାଁ ଯିବୁ? ମୋର୍ ମନ୍। ଏଖେନ୍ ପାଏନ୍ ପୁନା ପିଇ ସରାଲୁ, ଥକି ଯାଇଥିନୁ। ତ ଚଲ ଆଉ ଘାଏ ଜୁତିକ୍ ଲାଗିନ୍ ବସ୍ମା। ବସୁନି, ଠିଆଡ଼େ ଠିଆଡ଼େ ଜୁତମା ଇଟା। ତ ଚଲୁ। शाबाश बेटा, बहुत बढ़िया। ଏ ଘନ। ତ ଗାଇସ୍ ଦେଖ, ଆମର୍ ଖେତ୍ ଗିରା ଜୁତା ହଉଛେ ଇନେ। ଗାଇସ୍, ମା ଦେ ଜୁତେ ଲାଗି ନେଇଛେ। ଆଉ ଗୋପାଲ ଭାଇ ମାଲିକ ହନ୍ତ ଗାଡ଼ିର। ତ ଚଲ। ଏଟା ଖନ୍ ଦୁଖେଇ ଗଲାନ ରେ ବୁଆ। ପୁରା ଖନ୍ଦ ଆଜ୍ ଛିଡ଼ି ଯିବା ବାଗିର୍ ଲାଗୁଛେ। ପୁହଞ୍ଚା ପୁହଞ୍ଚି ହେଇଗଲୁନ ଘର୍, କଲବ ଘର୍ ଯାକର ପହଞ୍ଚିଛୁ ଏଖେନ୍। ଇନେ ରଖିଦେଲି ଲଙ୍ଗଲକେ, ତ ଚଲ। ତ ଗାଇସ୍ ଦେଖିଏ, ଆମେ ଯାଉଛୁ ଗାଧି। ଦେଖ, ମୋର୍ ଭାଇ ଆଉ ତ ଭାଇମାନେ ଦେଖ, ଆଦେ ଆମେ ଗାଡ଼ିକେ ଇନେ ଛାଡ଼ିଦେଲୁ, ଆଉ ଏଖେନ୍ ଯିମୁ ଗାଧି। ତ ଗାଇସ୍ ଦେଖ, ଆମେ ପହଞ୍ଚି ଗଲୁନ। ଏଖେନ୍ ଗାଧି ଦେମୁ ଡେଗି ଡେଗି କିରା। ତ ଗାଇସ୍ ଦେଖିଏ, ଇଟା ହେ ଆମର୍ ଗାଁ ନଏତ୍ ଘାଟ। ନଏତ୍ ଘାଟ। ଆଉ ଇଟା ଦେଖ, ସିଢ଼ି ସିଢ଼ି ବନିଛେ ଇନେ। ଦେଖ, ଏକରା ଗାଧୁଛନ୍ ଦୁଇଟା ପୋଡ଼ ବାଗିର୍। ତ ଏଖେନ୍ ମୁଇଁ ଫେର୍ ପୋଡ଼ ଗୁଟେ ଢୁକବି। ତ ପୋଡ଼ ଗିରା ତିନିଟା ମୁଁ ହେଲେ ଏ ନଏତ୍‌କେ ପୁରା ମଇଲା କରିଦେମୁ। तो कर ना, परेशान हो गए हम लोग 2.5 साल से। ତ ଗାଇସ୍, ଆମେ ଗାଧି ସରାଲୁନ, ଆଉ ଏଖେନ୍ ଘରକେ ଯାଉଛୁଁ। ତ ଚଲ, ଦେଖ ଗାଇସ୍, ଇନା କିନି କେତନି କେତେ ବଉଁଶ ଗଛ, ବଉଁଶ ଚୁରେଇ ଖାଇବ। ଆଉ 5000 ଟଙ୍କା ଫେର୍ ଧରିକିରି ଆଇବ। क्या? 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 କାଁଜେ କି ଆମର୍ ଗାଁର ଲୋକ୍ ଧରଲେ 5000 ଟଙ୍କା ଫାଇନ୍ ଲାଗ୍ସି। ତ ଚୁରେଇ ଖାଇବ ହେଲେ ପହିଲା 5000 ଟଙ୍କା ରେଡି କରିଥିବ ଆଉ ଆଇବ। ଆଉ ତମର୍ ପିଠେ ଟିକେ ଯିଏ ବି ଚୁରେଇ ଖାଇବା, ମାନେ ତମକେ କହିକିରା ନି କହେବାର୍, ଯିଏ ବି ଚୁରେଇ ଖାଇବା ହେଲେ ପିଠେ ଟିକେ ତେଲ୍ ଦେଇକିରା ଆଇବା। अच्छा, हमको सिखा रिया है। ତ ଗାଇସ୍ ଦେଖ, ମୋର୍ ଭାଇ ଏକରା ଆଘୁନ ଗାଡ଼ିକେ କେନ୍ଦ୍ରାଲାନ। ତ ଚଲ ଏଖେନ୍ ବସ୍ମା ଆଉ ଭାଗମା ଘରକେ। ଚଲୋ, ଚଲୋ, ଫଲୋ ମି। मैं क्या करूं फिर, जॉब छोड़? ତ ଗାଇସ୍, ଆମେ ପହଞ୍ଚି ଗନୁ ଘରକେ। ତ ଯିମା ଦୁଆରକେ। ଆଉ ଦେଖ, ମୋର୍ ବେଟି ଏଖେନ୍ ପୁରା ପାଏନ୍ ଗିଲାସେ ବହରାଲାନ, ମୋର୍ ବୁଆ ପିଇବା କହିକରା ବାଗି ଲାଗୁଛେ ଇଟା। ଇଟା ଦେଖ, ଦେଖ। Hi guys, hi guys. ମା ଦେଖ ଟିକେ। ଆଦେ ଦେଖ, ଆମର୍ ନେହା ସ୍କୁଲ ବାହାରଲାନ। ହାଇ ଗାଇସ୍ କହୁଛେ। ଭାଇମାନେ, ଆଜିର୍ ଲାଗିନ୍ ଏତ୍କି। ତ ମୋର୍ ଚ୍ୟାନେଲ୍‌କେ ଯିଏ ବି ନୂଆ ଆଇଛ ତ like, comment, share and subscribe କରିଦବ। ଆଉ ହଲିଆ ପିଲାବାଲା ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟ କରିକରା ବତାବ ଜରୁର। ତ ଗାଇସ୍, ଚଲୋ, ଜୟ ହିନ୍ଦ, ବନ୍ଦେ ମାତରମ୍, ଟେକ୍ କେୟାର।